ମୋରଟା, ହେମଙ୍କରଟା, ମୋରଟା। କ୍ୟାମେରାମ୍ୟାନ। ରୋଲିଂ। ଆକ୍ସନ। ସତେ ମୋର୍ କଥା ରଖବୁ? ହଁ। ପ୍ରମିସ୍? ପ୍ରମିସ୍। କଟ୍। ଆଉ ଟିକେ ଉପରେ ରଖିବେ। କି ଏତ୍କି ରଖିବେ ହେଲେ କମ୍ ଡାଉନ୍ କରମୁ ଟିକେ। ହାତ ଗୋଟି ହଉଛେ ନା? ବାସ୍। ନାଇଁ, ନାଇଁ, ଆଉ ଟିକେ ତଲେ, ତଲେ, ଆଉ ତଲେ। ବାସ୍, ଏତ୍କି ରଖିବେ। ହଁ, ଚାଲ, ଚାଲ, ନ କର, ଫ୍ରେମ୍ କେ ଆବା, ଚାଲ। ରୋଲିଂ। ଆକ୍ସନ। ଆକ୍ସନ। ସତେ ମୋର୍ କଥା ରଖବୁ? ହଁ। ପ୍ରମିସ୍? ପ୍ରମିସ୍। ନାଇଁ, ନାଇଁ, ନାଇଁ। ଆଜି ଆମେ ସବେ ମିଶିକରି ଖାଏମା ନା ଗୁଟେ ଠାନେ। କଥା କାଣା କି ଦାଦା? ହଁ। ଆଜକା ସେ ନୂଆ ମାର୍କେଟ ବିଲ୍ଡିଂ ର କନଷ୍ଟ୍ରକ୍ସନ ଅଛେ ତ, ମତେ କିଛି ନାଇଁ, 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 ନାଇଁ। ନୂଆ ମାର୍କେଟ ବିଲ୍ଡିଂ ର ଛାତ ପଡବା। ହଁ। ଖାଲି ଛାତ ପଡବା। ସେଥିର୍ଲାଗି ମତେ ଟିକେ ଆରେଞ୍ଜ କରବାର ଅଛି। ଯେ ଠିକ୍ ଅଛି ଦାଦା, ମୁଇଁ 1 ବଜେ ପଳେଇ ଆସିବି ଯେ। ହେଲା? ହଁ, ତାପରେ ପଳେଇ ଯାଉଥିବ। ହଁ। ସୋନାଲି, ମାକେ ଫୋନ କରିଦେବୁ ନା, ତ ଆମକୁ ଡାକିଥିବା ନା। ହଁ। ହେଲା, ଏତ୍କି ନା। ରେଡି? ଆକ୍ସନ। ନାଇଁ, ନାଇଁ, ନାଇଁ। ଆଜି ଆମେ ଏକା ସାଙ୍ଗେ ଗୁଟେ ଠାନେ ଖାଏମା ନା। କଥା କାଣା କି ଦାଦା? ହଁ। ସେ କାଲି ନୂଆ ମାର୍କେଟ ବିଲ୍ଡିଂ ର ଛାତ ପଡବା ତ, ବେଲେ ସେଥିର୍ଲାଗି ମତେ କିଛି ଆରେଞ୍ଜ କରବାକେ ପଡବା। ଯେ ମୁଇଁ 1 ବଜେ ଫିରି ଆଇମି ଯେ। ଠିକ୍ ଅଛେ ଦାଦା, ମୁଇଁ ଆଇସି। ହଁ, ସୋନାଲି, ମାକେ ଟିକେ କଲ୍ କରିଦେବ। ହଁ। ନହେଲେ ଆମକୁ ଖାଇବାର ଲାଗି ଡାକିଥିବା। ହଁ। ଠିକ୍ ଅଛେ, ମୁଇଁ ଆସୁଛେ ଦାଦା। ହଉ, ଠିକ୍ ଅଛି, ଠିକ୍ ଅଛି। ଠିକ୍ ଅଛି। ମୁଇଁ କାଣା ବଦ୍ର ଭଳି ଦିଶୁଛେ କେଁ? ଭିତରକେ ଢୁକବାଟା ନେମା, ଚପଲ ଖୁଲିକି ଢୁକବାଟା। ହେଁ? ଗୋଟେ ନେଇ ଯାଅ, ନେଇ।